Welcome to Anabati. Hello friends, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆପଣମାନେ ଦେଖିପାରୁଥିବେ, ଆନା ଏଇଟା ନା ଖେଲୁଛେ। ଦେଖୁନ୍, ଗୁଟେ ପୁତଲିଟେ ଧରିଛେ, ଏଇଟା ଉଲ୍ ସୂତାରେ ବନା ହେଇଛେ, ସେଇଟାକେ ଧରିକିରି ଏଇଟା ଗୀତ ଗାଇ ଗାଇ ଖେଲୁଛେ। ଆଉ ତ ଯେନ୍ମାନେ ନା ମୋର୍ ଚ୍ୟାନେଲ୍ରେ ନୂଆ ଜୁଡ଼ିଛନ୍, ତାକୁ ବହୁତ ବହୁତ ସ୍ୱାଗତ। ପୁରୁଣା ୟୁଟ୍ୟୁବ୍ ମେମ୍ବର ମାନଙ୍କୁ ବି ବହୁତ ବହୁତ ସ୍ୱାଗତ। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରିକି ଦେଖୁଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍, ତଲେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିବେ, ଯେନ୍ଥିରେ କି ମୋର୍ ସବୁ ଭିଡ଼ିଓର ନୋଟିଫିକେସନ୍ ମିଳିଯିବା। ତ ଚାଲୁନ୍ ଦେଖୁନ୍, ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଦେଖୁନ୍, ଏଇଟା ନା ମୁଇଁ ବନେଇଛେଁ ଏଇଟା କଚଡ଼ି। ଏଇଟା ଗୁଟେ କଚଡ଼ି ବି କହିପାରବେ, ନିମକି ଯେନ୍ତା କି ଆପଣମାନେ। ମୁଇଁ ଏଇ ସେପ୍ରେ ବନେଇଛେଁ। ଆଉ ଦେଖୁନ୍, ଇଆଡ଼େ ଏଇଟା ଦାଏଲ୍ ବି ବସେଇ ଦେଲିନ, ଅନ୍ଧାର ଅନ୍ଧାର ଟିକେ ଟିକେ ହଉଛେ। ଆଜି ଭାତ୍ ହିଁ ବନେଇ ଦଉଛେଁ, ତ ଦାଏଲ୍ ବି ବସେଇ ଦେଲିନ। ତାପରେ ଇଆଡ଼େ ଏଇଟା ମୁଇଁ ଏତେ ହେଲାନ, ଦେଖୁନ୍, ଏଇଟା ନା ବହୁତ ଖାସ୍ତା ଅଛେ, ଆପଣମାନେ ଦେଖିପାରୁଥିବେ। ଆଉ ଛାନବାର୍ ଲାଗି ଅଛେ ତେଲ୍ ଏଦେ, ଏଇଟା ବନା ହେଇଛେ କରି। ଆପଣମାନେ ଯଦି ଏଇଟା କେନ୍ତା ବନାସନ୍, କାଣା ଜାନବାର୍କେ ଚାହୁଁଛନ୍, ତ ମତେ ନା କମେଣ୍ଟ କରିକିରି ବତାବେ, ତ ମୁଇଁ ଏଇଟା ଦିନେ ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ଏଇଟା ବହୁତ ଖାସ୍ତା ବନସି ନିମକିଟା, ଆଉ ଭଲ୍ ଲାଗ୍ସି ବି ଖାଇବାର୍ ଲାଗି। ଏଇଟା ମଇଦାର ବନେଇଛେଁ, ଆପଣମାନେ ଚାହିଁଲେ ଏଇଟା ଅଟାରେ ବି ବନେଇ ପାରବେ। ତ ଦେଖୁନ୍, ଏକ୍ଚୁଆଲି ନା କାଲି ମୋର୍ ଯିବାର୍ ଅଛେ ଶାଶୁଘର୍। ନୂଆଖାଇ ତ ଆସ୍ଲାନ, ଆପଣମାନେ ଜାନୁଛନ୍। ତ ସେଥିର୍ ଲାଗି ଦେଖୁନ୍, ନୂଆଖାଇ ତ ଆସ୍ଲାନ ବେଲେ ଯିବାର୍ ଅଛେ, ସେଥିର୍ ଲାଗି ମୁଇଁ ଏଇଟା ଘରେ ନିମକି ଗୁଡ଼ା ବନାମି ଆଉ ମିଠା ମୁଠି କାଣା ନେଇଯିମି, ଏନ୍ତା ଭାବିକିନା ଏଇଟା ବନଉଛେଁ। ଦେଖୁନ୍, ଏଇଟା ନା ମିଡ଼ିୟମ୍ ଫ୍ଲେମ୍ରେ ହିଁ କରବାର୍କେ ପଡ଼୍ସି। ଏଇଟା ବେଶୀ ଯଦି ତେଲ୍ ଗରମ ନାଇଁ ଥିବା ଆଉ ଛାନବେ, ନାହେଲେ ନା କ୍ରିସ୍ପି ନାଇଁ ବନେ। ଆରେ ତେଲଟା ଛିଟକି ଯାଉଛେ, ଗୋଟେ ହାତେ ଫୋନ୍ ଧରିଛେଁ ନା, ସେଥିର୍ ଲାଗି। ଆପଣମାନଙ୍କର କଡ଼େଇରେ ଯେତେ ଆସ୍ବା ସେତ୍କି ଏକାଥରକେ ଛାନବାର୍କେ ପଡ଼୍ସି। ଆପଣମାନଙ୍କୁ ଯଦି ଏଥିର ଦରକାର, ଏଇଟା କେନ୍ତା ବନେଇଛେଁ ମୁଇଁ, ଯଦି ଜାନବାର୍କେ ଚାହୁଁଛନ୍ ତ କମେଣ୍ଟ କରିକିରି ନିଶ୍ଚୟ ବତାବେ। ମୁଇଁ ଆପଣମାନଙ୍କର ସାଙ୍ଗେ ଏଇଟା ନେକ୍ସଟ ଟାଇମ୍ ସିଓର ସେୟାର କରମି। ତ ଚାଲୁନ୍ ଫେର୍। ହାଏ, ଦେଖୁନ୍, ଆପଣମାନେ ଦେଖିକି ଜାନି ପାରୁଥିବେ, ମୁଇଁ ନା ଆସ୍ଲିନ ଏବେ ଏଇଟା ସାରସମାଲ। ଆଉ ଏବେ ହେଇଗଲାନ ଟାଇମ୍, 4:30 ହେଇଗଲାନ। ଆମେ ଆସିକି 1 ବଜେ ଆଡ଼େ ପହଞ୍ଚିଲୁ। ଆଉ ଆସ୍ଲା ପରେ ତାରପରେ କିଛି ଭିଡ଼ିଓ ନାଇଁ ବନେଇ, ଆସ୍ଲୁ ଆଉ ଖାଇ ଖୁଆକିରି ହେନ୍ତା ଶୁଇଥିଲୁନ। ଏବେ ଶୁଇକିରି ଉଠିକି ମୁଇଁ ଝାଡୁ ଝୁଡା ଟିକେ ଲଗେଇକି ଏଇଟା, ତାପରେ ଏଇଟା ଆସିଛେଁ ଉପରକେ। ଆଉ ତ ଦେଖୁନ୍, ଆମେ ତ ଏବେ ଆସିଗଲୁନ, ତ ମୁଇଁ ମୁହଁ ମୁହାଁ ଧୋଇକି ଫ୍ରେଶ୍ ବି ହେଇଗଲିନ। ଆଉ ନୂଆଖାଇର ଲାଗି ଆସିଛେଁ, ନାହେଲେ ନା ବହୁତ ଦିନ ହେଲାନ ସେନ ରହିଯାଇଥିଲି, ତ ଆସବାର୍ ଲାଗି ବି ହେନ୍ତି ବି ଇଚ୍ଛା ନାଇଁ ଲାଗୁଥାଏ। ତ କାଣା କହେମି, ମନଟା ହିଁ ଭଲ୍ ନାଇଁ ଲାଗବାର୍। ଆଉ ଆଜିର ବ୍ଲଗ୍‌ଟା ନା ଛୋଟ୍ ହିଁ ହେବା, ଇନ ହିଁ ଏଣ୍ଡ କରମି, ବେଶୀ ଲମ୍ବା ନାଇଁ କରେ। ଆଉ କିଛି କରବାର୍ ଲାଗି ହିଁ ମନ୍ ନାଇଁ ଲାଗବାର୍। ତ ଚାଲୁନ୍, ଆଉ ଗୁଟେ ନୂଆ ବ୍ଲଗ୍ ନେଇକି ଫେର୍ ଆସ୍ମି, ସେତେବେଲେ ତକ୍।